ନମସ୍କାର, ମୋ ନୂଆ ଭିଡିଓରେ ଆପଣମାନଙ୍କୁ ବହୁତ ବହୁତ ସ୍ୱାଗତ। ଭାଇମାନେ, ମୁଇଁ ଏବେ ଅଛେଁ ଆମର୍ ସମ୍ବଲପୁରର ବୁର୍ଲା ସହରରେ, ଯେନୁ କି ଅଛେ ଆମର୍ ସାଇନ୍ସ ପାର୍କ। ତ ଚାଲୁନ୍ ଭିତରକେ ଯିମା, ଆଉ କେନ୍ତା କାଣା ହେଇଛେ, ସେ ଭିତରେ କାଣା କାଣା ବ୍ୟବସ୍ଥା ଅଛେ ସେଟା ଦେଖମା। ତ ଯେତେବେଳେ ଆମେ ପାର୍କ ଭିତରକେ ଆସ୍ମା, ଆମକୁ କିଛି ଏନ୍ତା ପ୍ରକାର ନଜାରା ଦେଖବାର୍ ଲାଗି ମିଲବା। ପାର୍କ ଭିତରକେ ଆସ୍ବାର୍ ଲାଗି ହେଲେ ଆମକୁ ପର ପର୍ସନ 10 ରୁପିଜର ଟିକେଟ୍ କାଟବାର୍ ପଡ଼୍ସି। ପାର୍କ ଭିତରେ ଆମକୁ ବହୁତ ବଡ଼ ଗୁଟେ ପ୍ଲାନେଟୋରିୟମ ଦେଖବାର୍ ଲାଗି ମିଲସି, ଯେନ୍ତା କି ମୁଇଁ ଆପଣଙ୍କୁ ଭିଡିଓର ପହଲାରେ ହିଁ ତାର୍ ସାଇନ୍ ବୋର୍ଡଟା ଦେଖାଲି ଆଉ ତାର୍ ଟାଇମିଙ୍ଗସ୍ ମାନେ ବତାଲି। ତ ସେଇ ହିସାବରେ ଆପଣଙ୍କର ଟାଇମିଂ ଦେଖିକିରି ଆପଣମାନେ ପ୍ଲାନେଟୋରିୟମ ଲାଗି ଆପଣଙ୍କର ପ୍ଲାନ୍ କରିପାରିବେ। ତ ଚାଲୁନ୍, ଆମେ ଟୋଟାଲ ଗାର୍ଡେନଟା ଏବେ ବୁଲମା ଆଉ ଭିତରେ କାଣା କାଣା ଅଛେ ଆମେ ଦେଖିପାରମା। ଭାଇମାନେ, ପାର୍କ ଭିତରେ ଗୁଟେ ରେଷ୍ଟୁରାଣ୍ଟ ଟାଇପର ଅଛେ ଆମର୍ ଶକ୍ତି ମିଶନର। ତ ଚାଲୁନ୍, ଆମେ ରେଷ୍ଟୁରାଣ୍ଟଟା କେତେବେଲେ ଖୁଲସି, କାଣା କାଣା ଖାଇବାର୍ ମିଲସି, କି କାଣା କାଣା ଇନୁ ବ୍ୟବସ୍ଥା ଅଛେ, ସେ ବିଷୟରେ ଆମେ ଜାଣମା, ଆଉ ସେ ହିସାବେ ଆପଣମାନେ ପ୍ଲାନ୍ କରିକିରି ଆସିପାରବେ। କାଣା ଅଛେ ଏବେ ଖାଇବାର୍ ଲାଗି? ଏବେ କିଛି ନାଇଁ, କେତେବେଳେ ହେସି? ମିଲ୍ ଯାଇକିରି ହେବା। ବୋଲେ ଇନୁ ମିଲ୍ ବି ମିଲସି? କେତେ ଟଙ୍କା ନେସି ପର ମିଲ୍? ସାଧାଟା 80 ଟଙ୍କା। ଆଉ? ଚିକେନ ମିଲ୍ 100 ଆଉ ମାଛ ବି 100। ଆଚ୍ଛା। ଆଉ ଟିଫିନରେ ସିଙ୍ଗଡ଼ା, ବରା ଏଗୁଡ଼ାକ ନାଇଁ ମିଳେ? ସନ୍ଧ୍ୟାରେ ଯାଇକି ମିଲସି। ସକାଳୁ କିଛି ହେନ୍ତା ଟିଫିନ ନାଇଁ? ଓକେ, ଓକେ। ଭିଡ଼ ନାଇଁ ବୋଲି ନାଇଁ ରଖବାର୍। ସନ୍ଧ୍ୟାରେ କେତେ ବଜେ ଭିଡ଼ ଷ୍ଟାର୍ଟ ହେଇଯାଏସି? ଆଚ୍ଛା, ଏବେ ବର୍ଷା ଦିନ ଲାଗି ଟିକେ କମ୍ ଅଛେ, ନହେଲେ 3-4 ବଜେ ଷ୍ଟାର୍ଟ ହେସି। ତ ଇଟା ହଉଛେ ଆମର୍ କ୍ୟାଫେଟେରିଆ, ଯେନୁ କି ଆମେ ମାନେ ଆମର୍ ମିଲ୍ସର ମଜା ନେଇ ପାରମା। ତ ଚାଲୁନ୍, ଆମେ ବାହାରକେ ଯିମା। ବେସିକାଲି ଇ ପାର୍କଟା ଯେନ୍ତେ କି ଆମେ ନାଁ ଦିଆ ହେଇଛେ ସାଇନ୍ସ ପାର୍କ ବୋଲିକିରି, ତ ସାଇନ୍ସ ଉପରେ ଆଧାରିତ କାଫି ଗୁଡ଼େ ଜିନିଷ ଇନୁ କରାହେଇଛେ। ଆଉ ଯେନ୍ ବି ଇନୁ କ୍ରିଏଚର ମାନେ ଦେଖୁନ୍, ଆମେ କିଛିଟା ଆପଣଙ୍କୁ ଦେଖଉଛେଁ, ଇ ସବୁ ଯେନ୍ ଡାଇନୋସର ଜିନିଷ ଦେଖା ହେଇଛେ, ଆଉ ବହୁତ ଗୁଡ଼ିଏ ଇନୁ ଆଗକେ ବହୁତ ଏନ୍ତା ଜୀବଜନ୍ତୁ ଦିଆ ହେଇଛେ, ଯେନ୍ଟା କି ଏବେ ତ ପୃଥିବୀରେ ଇମାନେ ନାଇଁନ, କିନ୍ତୁ ତାକର କ୍ରିଏଚର ଗୁଡ଼ାକ ଇନୁ ବନା ହେଇଛେ, ଆଉ ଇଟା ବତା ହେଇଛେ କି ଇ ଜିନିଷ ଗୁଡ଼ାକ ଆଗରୁ ଇମାନେ ଥିଲେ, ପୃଥିବୀରେ ବାସ କରୁଥିଲେ। ତ ତାର୍ ଡିଟେଲ୍ସ ଗୁଡ଼ାକ ବି ଇନୁ ସାଇନ୍ ବୋର୍ଡ ଜରିଆରେ ଦେଖା ହେଇଛେ। ଆଉ ଇଟା ଦେଖୁନ୍, ଯେନ୍ମାନେ ପାଣିରେ ବି ଇ ଗୁଡ଼ାକ ରହୁଥିଲେ, ଆଉ ତାକର ସାଇଜ୍ କେତେ ଥିଲା, କେତେ ବର୍ଷ ସେମାନେ ବଞ୍ଚୁଥିଲେ, କାଫି ଗୁଡ଼ିଏ ଡିଟେଲ୍ସ ସେ ବିଷୟରେ ବି ଦିଆ ହେଇଛେ। ତ ବେସିକାଲି ଯେତ୍କି ଛୁଆମାନେ ଅଛନ୍, ସ୍କୁଲରେ ପାଠ ପଢୁଛନ୍, ସେମାନେ ଇ ସବୁ ଜିନିଷ ପଢ଼ିକିରି ଇ ଜୀବଜନ୍ତୁ ମାନଙ୍କ ଉପରେ ବହୁତଟେ ଜାନକାରୀ ନେଇପାରବେ, ଯେନ୍ଟା କି ତାଙ୍କର ଫ୍ୟୁଚର ଲାଗି ବହୁତ ବଢ଼ିଆ ହେବା। ତ ଚାଲୁନ୍, ଆମେ ଆଗକେ ଆଉ ଯାଇକିରି ଦେଖମା ଆଉ କାଣା କାଣା ଇନୁ ଅଛେ। ଯେନ୍ତା କି ଭାଇମାନେ, ଇ ପାର୍କଟା ପାଖାପାଖି 3 ଏକରରୁ 4 ଏକର ଭିତରେ ହେବା ଗାର୍ଡେନଟା, କାଫି ବଡ଼ ଗାର୍ଡେନଟେ ଅଛେ। ଆଉ ଛୁଆମାନଙ୍କ ଜିମ୍ କରବାର୍ ଲାଗି ବି ତାର ବ୍ୟବସ୍ଥା କରାହେଇଛେ। ଆଉ ଇଟା ଦେଖୁନ୍, ତରଙ୍ଗ କେନ୍ତା ଯାଏସି, ସାଇନ୍ସ ଉପରେ ସେଟା ବତା ହେଇଛେ। ଆଉ କାଫି ଗୁଡ଼ିଏ ଏନ୍ତା ଜିନିଷ ଅଛେ, ଯେନ୍ଟା କି ଛୁଆମାନେ ଆସିକିରି ସେଟାକେ ଏକ୍ସପିରିଏନ୍ସ କରିପାରବେ ତାଙ୍କ ଆଖି ସାମ୍ନାରେ। ବେଶୀ ବଡ଼ ବଡ଼ ଟେକ୍ନିକାଲ ଜିନିଷ ବେଶୀ ନାଇଁନ, ବାକି ଛୋଟିଆ ଛୋଟିଆ ଜିନିଷ ଯେନ୍ଟା କି ଡେଲି ଆମ କାମରେ ଲାଗ୍ସି, ସେଗୁଡ଼ାକ ସେମାନେ ଏନୁ ନିଶ୍ଚିତ ଭାବରେ ଏକ୍ସପିରିଏନ୍ସ କରିକିରି ତାର ଉପରେ ନଲେଜ ଗେନ୍ କରିପାରବେ। ଗାର୍ଡେନଟା ଏନ୍ତା ହିସାବେ କରାହେଇଛେ କି ଛୁଆମାନେ ସେନୁ ଖେଳି ବି ପାରବେ, ତାର ସାଙ୍ଗେ କିଛି ଶିଖି ବି ପାରବେ। ଦେଖୁନ୍, ଇଟା ସାଇଡରେ ଯେନ୍ତା ରଖା ହେଇଛେ, ଆମର ଗାଡ଼ିର ଇଞ୍ଜିନ୍ ବିଷୟରେ ସେଟା ବନା ହେଇଛେ। ଛୁଆମାନେ ଇନକେ ଆସିକି ଇତାର ଉପରେ ଖେଳି ବି ପାରବେ ଆଉ ତାର ଉପରେ ଜ୍ଞାନ ନଲେଜ ନେଇ ପାରବେ। ଆଉ ସାମ୍ନାରେ ଦେଖୁନ୍, ଗୁଟେ ଦୂରବୀନ ଟାଇପର ଜିନିଷଟେ ଅଛେ, ସେନୁ ସେମାନେ ଦେଖିପାରବେ। ଆଉ ଇନୁ ଗୁଟେ ଆପଣଙ୍କୁ ଏକ୍ଜାମ୍ପଲ୍ କରିକି ଦେଖଉଛେଁ, ଯେନ୍ତା କି ଇନୁ ଦେଖୁନ୍, ଭିତରେ କଣା କଣା ଟାଇପର ଅଛେ, ଆଉ ଇ ହ୍ୟାଣ୍ଡେଲକେ ଯଦି ଆପଣ ଧରିକିରି କିନ୍ଦ୍ରାବେ, ତାହେଲେ ଭିତରେ ଯେନ୍ ଫଟୋଟା ଅଛେ, ଯେନ୍ ପିକ୍ଚରଟା ଅଛେ, କ୍ଲିୟର ଦେଖାଯିବା। ହାଲାକି ମୁଇଁ ତ କ୍ୟାମେରାରେ ଯେନ୍ ଦେଖାଲି, ଆପଣଙ୍କୁ ଦିଶୁଥିବା ନାଇଁ ଦିଶୁଥିବା, ବାକି ଭିତରେ ଯେନ୍ ଅଛେ ଫଟୋଟା ଆମ ଅବଦୁଲ କଲାମ, ଯେ କି ପୂର୍ବତନ ରାଷ୍ଟ୍ରପତି ଥିଲେ, ତାଙ୍କର ଫଟୋ ଏନୁ ରଖା ହେଇଛେ। ତ ସେଟା ଖାଲି ଆଖିରେ ଯଦି ଦେଖବେ ହେଲେ କାଫି କ୍ଲିୟର ଆଉ ବଢ଼ିଆ ହିସାବେ ଜଣା ପଡ଼ସି। ଆପଣଙ୍କୁ ଏଥିରେ ବୋଧେ ଜଣା ନାଇଁ ପଡ଼ିଥିବା। ଆଉ ସାଇଡ଼ରେ ଦେଖୁନ୍, ଇନୁ ଯେନ୍ ଆଉ ଗୁଟେ ଷ୍ଟ୍ରକ୍ଚର ବନା ହେଇଛେ, ମୁଇଁ ଦେଖଉଛେ ଆପଣଙ୍କୁ ପାଖକେ ଯାଇକିରି। ଇ ଜାଗାରେ ଦେଖୁନ୍, ଇଟା ଯେନ୍ ବନା ହେଇଛେ, ଆମର୍ ପ୍ଲାନେଟର ମୁଭମେଣ୍ଟ ଗୁଡ଼ାକ କେନ୍ତେ ହେସି, ଇ ସବୁ ଜିନିଷ ଇଥିରେ ଆପଣ ଯଦି ତାର୍ ବଲ୍ ପକେଇକି ଦେଖିବେ ବୋଲେ ସେଟା ଇଥିରୁ ଜଣା ପଡ଼ସି। ଆଉ ଇତାର ଷ୍ଟାଚୁ ଯେନ୍, ଇ ଯେନ୍ ଷ୍ଟ୍ରକ୍ଚରଟା ବନା ହେଇଛେ, ଆଉ ତାର୍ ବିଷୟରେ ବି ଜାନକାରୀ ଏନ୍ତା ସବୁ ଜାଗାରେ ଯେତ୍କି ବି ଇନୁ ଷ୍ଟ୍ରକ୍ଚର ବନା ହେଇଛେ, ତାର୍ ବିଷୟରେ ସବିଶେଷ ଜାନକାରୀ ସାଇନ୍ ବୋର୍ଡ ମାନକୁ ଦିଆ ହେଇଛେ। ଆଉ ଇଏ ଯେନ୍ ଛବି ଆପଣଙ୍କର ସାମ୍ନାରେ ଆପଣମାନେ ଦେଖିପାରୁଛନ୍, ଇଏ ହଉଛନ୍ ଆମର୍ ଭାରତର ପୂର୍ବତନ ରାଷ୍ଟ୍ରପତି ଡକ୍ଟର APJ Abdul Kalam ସାର୍। ଆଉ ସେ ତାଙ୍କର ବହୁତ ବଡ଼ ପର୍ସନାଲିଟି ଥିଲେ, ତାଙ୍କ ବିଷୟରେ ପରେ କେବେ ଡିସ୍କସ୍ କର୍ମା। କିନ୍ତୁ ଏବେ ଯେହେତୁ ଆମେ ଗାର୍ଡେନ ଆସିଛୁଁ, ଆମେ ଗାର୍ଡେନ ଆଉ ପାର୍କ ବିଷୟରେ ମୁଇଁ ଆଗକେ ଆପଣଙ୍କୁ ବତେଇ ଦେସି। ଇନୁ ଗୁଟେ ବହୁତ ବଡ଼ ଗ୍ଲୋବଟେ ଅଛେ, ଆପଣମାନେ ଦେଖିପାରୁଛନ୍। ଆଉ ଗ୍ଲୋବରେ ଦେଖୁନ୍, ଆମ ଇଣ୍ଡିଆର ଛବି ବି ଅଛେ। ଆମର୍ ଇଣ୍ଡିଆର ଛବି ସବୁ ଦେଶମାନଙ୍କ ଭିତରୁ ବହୁତ ସୁନ୍ଦର ଏ। ଆମ ଇଣ୍ଡିଆ ସବୁଥିରେ ଆଗେ ଅଛେ। ତ ଆମେ ଆଗକେ ବଢ଼ମା। ଆଉ ନିଶ୍ଚିତ ଭାବରେ ଯେତ୍କି ବି ଛୁଆ ମୋର୍ ଭିଡ଼ିଓ ଦେଖୁଛନ୍, ଷ୍ଟୁଡେଣ୍ଟସ୍ ମାନେ ଦେଖୁଛନ୍, ସେମାନେ ତାଙ୍କ ବାପା ମାକେ କହିକିରି, ପ୍ୟାରେଣ୍ଟସ୍କେ କହିକିରି, ଗାର୍ଡିଆନ୍ସ ମାନଙ୍କୁ କହିକିରି ଇ ପାର୍କକେ ଥରେ ଆସୁନ୍ ଆଉ ବହୁତଟେ ନଲେଜ ଗେନ୍ କରିକିରି ଆପଣଙ୍କର ଫ୍ୟୁଚରରେ ଆପଣମାନେ ଆଗକେ ବଢ଼ତେ ଚାଲୁନ୍। ଆଉ ଆମର୍ ଦେଶର ସେବା ନିଶ୍ଚିତ ଭାବରେ କରୁନ୍ ଆଉ ସମସ୍ତଙ୍କୁ ହେଲ୍ପ ବି କରୁନ୍। ଆଉ ଇ ଗାର୍ଡେନରେ ଦେଖୁନ୍, ଆଉ ଗୁଟେ ବଢ଼ିଆ ଜିନିଷ ମୁଇଁ ଆପଣଙ୍କୁ ଦେଖଉଛେ। ଏନ୍ତା ଇ ପ୍ରକାର କାଫି ସାଇଣ୍ଟିଫିକ୍ ଜିନିଷ ଗୁଡ଼ାକ, କାଫି ଗୁଡ଼ିଏ ଇଲୁଜନ୍ ମାନେ ବି ବହୁତଟେ ଅଛେ। ଆପଣମାନେ ଇନକେ ଆସିକିରି ଶିଖିପାରବେ, ଜାଣିପାରବେ। Not even only students ଆସିପାରବେ ଇନକେ, ବଡ଼ ପିଲାମାନେ, ବଡ଼ ଛୁଆମାନେ ବି, କଲେଜ ଛୁଆମାନେ ବି ଆସିକିରି କାଫି ଗୁଡ଼ିଏ ଜିନିଷ ଇନୁ ଶିଖିକିରି ନଲେଜ ଗେନ୍ କରିପାରବେ। ଯେନ୍ ଭାଇମାନେ ଇ ଭିଡ଼ିଓଟା ସମ୍ବଲପୁର କିମ୍ବା ସମ୍ବଲପୁର ବାହାରୁ ଦେଖୁଛନ୍, ତାଙ୍କର୍ ଲାଗି ଜାନକାରୀ ଏ କି ଆମର୍ ହୀରାକୁଦ ଡ୍ୟାମଟା ସାଇନ୍ସ ପାର୍କରୁ ମାତ୍ର 2ରୁ 3 କିଲୋମିଟର ଭିତରେ ହେବା। ତ ଆପଣମାନେ ସେ ଜାଗାକେ ବି ଯାଉନ୍ ଆଉ ହୀରାକୁଦ ଡ୍ୟାମର ମିନାରର ବ୍ୟାକ୍ ସାଇଡ୍ ରିଜର୍ଭ ୱାଟର ଅଛେ, ତାର୍ ବି ମଜା ଆପଣମାନେ ଜିରୋ ପଏଣ୍ଟର ବି ନେଇପାରବେ। ତାହେଲେ ଭାଇମାନେ, ମୋର୍ ଭିଡ଼ିଓକେ ମୁଇଁ ଇନୁ ରଖୁଛେଁ। ଭିଡ଼ିଓ କେନ୍ତା ଲାଗଲା? ଯଦି ଭଲ୍ ଲାଗେ, ଲାଇକ୍ ଆଉ ସେୟାରଟେ ଜରୁର କରିଦେବେ। ମୋର୍ ଚ୍ୟାନେଲକେ ଜରୁର ସବସ୍କ୍ରାଇବ୍ କରିକି ରଖୁନ୍, ତାକି ଇ ପ୍ରକାର ଟ୍ରାଭେଲ୍ ଆଉ ଇଭେଣ୍ଟର ଇନଫର୍ମେସନର ଭିଡ଼ିଓ ଆପଣଙ୍କୁ ମିଳିଯିବା ଆଗେ।